ଦଦା, ଏ ଗୋବର୍ଦ୍ଧନ ଦଦା, କାହିଁ ଗଲୁ ବୋ, ଦିଶବାର ବି ନାଇଁ ଯେ। ଦଦା, କିଏ କା? କିଏ, ସାମ୍ବାଦିକ ଭାଇ କାଁ ଯେ? ହଁ, ହଁ, ହଁ। ଆ, ଆ, ବସ୍ମା। ବସ୍ମା, ଆ। ହଁ। ଆ, ବସ୍, ତୁଇ ବସ୍, ହଁ। ବସ୍। ଏ, ଆଜ୍ କେନ୍ତା ପଲେଇ ଆସ୍ଲୁ? ରାସ୍ତା ଭୁଲି ଭୁଲା ଗଲୁ? କେଭେ ନାଇଁ, କାଲେ ନାଇଁ। ସହରେ ଥିଲି ବୋଲିକରି ଆଚ୍ଛା ଗାଁକେ ଆଇଲି ଯେ ତୋର୍ ଘରକେ ଟିକେ ବୁଲି ପଲେଇ ଆସ୍ଲି। ଯେ ଦଦା, ତୋର୍ ଛୁଆ ପିଲା କେତେଟା ବୋ? ଛୁଆ ପିଲା ଜାନିକରି ତୁଇ କାଁ କରବୁ ବୋ? ଆଏ, ମୋର୍ ଉପରେ ଏତ୍କି ଦରଦ୍? ଏ ଦଦା, ରିସା ନାଇଁ ହନ। ମୁଇଁ ତୋର୍ କାଣା ଭୁଲ୍ କରିଛେଁ, ତୁଇ ରିସା ହଉଛୁ? ମୁଇଁ ସହରେ ରହିଗଲି ବୋଲି ତୁଇ ମତେ ରିସା ହଉଛୁ ନାଇଁ? ନାଇଁ ରେ ଭାଇ, ହେନ୍ତା କିଛି କଥା ନାଇଁ ସେ। ଯେ ଦା, ଚାହା ଟିକେ ଆନ୍ ତ, ଚାହା ଟିକେ। ଗୁରସ୍ ନାଇଁ ନ ରେ ଭାଇ। ଯେ ଲାଲି ଚାହା ଟିକେ ଆନ୍ ତ, ଟିକେ ଆନ୍, ଲାଲି ଚାହା ଟିକେ ଆନ୍ ତ, ଲାଲି। ଚାହା ପତି ନାଇଁ ନ ରେ ଭାଇ। ଚାହା ପତି ନାଇଁ ନ? ଆରେ, ଚିନି ପାଏନ୍ ଟିକେ ଆନ୍ ଟିକେ ପିଇବା। ଚିନି ବି ନାଇଁ ନ ରେ ଭାଇ। ହଁ, ଥେ, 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 ମୁଇଁ ବୁଝିଲି ନ, ଥେ, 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 ଥେ। ଛାଡ଼, ଛାଡ଼, ଛାଡ଼। ଆଚ୍ଛା ଦଦା, ତୋର୍ ବଡ଼ଖା ପୁଅ କେଶବ ନାଇଁ ଦିଶବାର୍ ଯେ, କାହିଁ ଗଲା? କାଣା କହେମି ରେ ଭାଇ, ମାତ୍ର 13 ବଛରନୁ ଦାଦନ ଖଟି ପଲେଇ ଯାଇଛେ ଯେ ଆଜି 15 ବଛର ହେଲା ଘରକେ ନାଇଁ ଫିରବାର୍। କାଣା କହେସୁ କି? କାଣା କରବୁ ରେ ଭାଇ, ଜନମ୍ ସିନା ଦେଇଛୁଁ, କରମ୍ ଆରୁ ଦେଇଛୁଁ କେଁ? ଯେ ଦଦା, କାଣା ହେଇଥିଲା ବୋ ସେଦିନ? ଇଟା ସେ ଦିନର୍ କଥା। କାହିଁ ଗଲା ସେ ଭିତିରିଆ ଆଜି? ହେତ୍କି ବେଲ୍ ତକ୍ ହେଲାନ, ନା ପେପର୍ ଆନୁଛେ, ନା ଚାହା ଟିକେ ଆନୁଛେ। ବାପରେ, ଖାଇକରି ଅଛ ବୋ ମତେ। ନା ବୋ, ଏ ବାବୁ ଭିତିରିଆ, ସେ ପେପର୍ ଆଉ ଚାହା ଟିକେ ଆନତୁ ବୋଲେ ନାଇଁ ହେତା ବୋ? ହଁ, ନଉଛେଁ, ନଉଛେଁ। ଗଜା କକା ସାଧି ମାରିଦେଲାନ ବୋ ସଧା ବୁଢ଼ା। ବୁଝଲୁ ବାବୁ ଭିତିରିଆ, ଆଜକାଲି ଯେନ୍ ଦୁନିଆ ହେଲାନ ବୋ, ଲୋକକୁ ବିଶ୍ୱାସ କରବାରଟା ବି ଭୁଲ୍ ହେ। ସଦେ। ଯାହାକେ ଦେଖବୁ, ଉଧାରୀ ମାଗି ନଉଛନ୍, ହେଲେ ସୁଦ୍ ମୂଲ୍ ମାଗଲା ବେଲକେ ଠିପି ନାକେ ଠିଆ। ହଁ। ଇ ଗୋବର୍ଦ୍ଧନ କୁଲିଆକେ ଦେଖ ତ, ଶଲା 12 ବଛର ହେଲାନ ମୋର୍ ନିକେ ଆବାର୍ ବିଲ୍ ନାଇଁ। ଗଧିଆ କକା, ଗଧିଆ କକା, ଗଧିଆ କକା। କାଁ ହେଲା ବୋ? 12 ବଛର ପରେ ଦେଖା ଦେଉଛୁ ଯେ? ଗଧିଆ କକା, ମତେ ମାରଲେ ମାର୍ ଆଉ ରଖଲେ ରଖ, ମୁଇଁ ବଡ଼େ ଅଡ଼ଖାଟେ ପଡ଼ିଛେଁ। ମତେ ରକ୍ଷା କର ଗଧିଆ କକା। ପୁଅ କାଏଲ୍ ଠାନୁ ଜରେ ପଡ଼ଲାନ। ଜୁଆନ ପୁଅ, କିଛି କେନ୍ତା ହେଲେ ମୁଇଁ କେନ୍ତା କରି ବଞ୍ଚିମି କହ ତ? ଏ ବାବୁ, ଆ ତ ଆ। ଏ ବାବୁ, ଆର୍ ଆମର୍ ଗନ୍ତିଆ ପରେ ଧର୍ମର୍ ଦେବତାନ୍। ହେଲେ ସେ ବାହାଲ ଜମିନଟା ତୋତେ ଦେବାର୍ କେ ପଡ଼ବା। କେନ୍ତା କହେସୁ ବୋ ଦଦା? ହେଟା ପରେ ମୋର୍ ଲକ୍ଷ୍ମୀ ଡୁଲି, ହେଟାକେ ଫେର୍ ତୁମର୍ ନଜର। ଯାହା କରୁଛ କର, ମୋର୍ ପୁଅ ମୋର୍ ଲାଗି ସବୁ କିଛି। ଜିଁ ଜାକିଥିଲେ ବାପ୍ ପୁଅ କମାମୁ ନ। ଏ ଟୁରା, ଆ, ଟିପ୍ ଚିହ୍ନାଟେ ମାର୍। ହଁ, ହଁ, ଯାଉଛେଁ କକା। ଘିଡ଼ି ଘିଡ଼ି, ଘିଡ଼ି ଘିଡ଼ି। ର, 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 ସକାଲୁ ଦେମି ବାନେ, ଆମକୁ ଠକୁଛୁ ନାଇଁ। ମା କନ୍ଦେନ ବୁଢ଼ୀର ଗୁଡ଼ି। ମା କନ୍ଦେନ ବୁଢ଼ୀ, ଇ ଝାଡ଼ ଜଙ୍ଗଲକେ ତୁଇ ହିଁ ପନତ୍ କାଣି ଗୁଡ଼େ ରଖିଛୁ। କୃପା କର ମା, କୃପା କର। ମୋର୍ ପୁଅ ତତେ ଲାଗଲା। ଏ ବୋ ଫାମାରୁ। ହଁ ପିଲା। ଧର୍ ପିଲା। ହଁ ବୋ ଫାମାରୁ। ହେ ମକ୍ସିର ବୋ କେଲକା ମଦ ପେଟା ପିଇନିଛେ, ଆଉ ଇନ୍ତା ଇନ୍ତା କି ନାଚୁଥିଲା, କାଣା କି ଦେଖ। ହେ ବୋ, ହେନ୍ତା ନାଚୁଥିଲା? ହଁ। ଶ୍ୱଶୁର ଆର ବୋ। ଛାଡ଼। ଏ ପିଲେ। ହେ ଅଷାଢୁ ବୋ ଭାବୋ। ଝାଡ଼ା ଯାଇଥିଲା ଯେ, 5 କେଜିଆ ଗୁଟେ ଧରିକିରି ଯାଇଥିଲା, କହ ତ। ଯେ କେନ୍ତା ହେଲା ବୋ ନାରଦ? ହେ ମକ୍ସିର ବୋ, ଅନେକ କାମଟେ କରିଛେ କହ ତ। ହେ ଅଷାଢୁ ବାବା, ଏନ୍ତିକିରି ହଗୁଥିଲା, ଇନୁ ସେ ଗୋଡ଼ୁକେ ରଖିଥିଲା। ଯେ ସେ ଗୋଡ଼ୁକେ ଧରିକିରି ଚମ୍ପଟ ପଲେଇ ଯାଇଛେ। ହେ ବୋ, ଏ ଶଲା ଆଉ ମୁନୁଷ୍ ନାଇଁ ହୁଏନ ବୋ। କାହାର ଗୋଡ଼ୁ କାହାର ବାଲ୍ଟିନ୍ କରି ବସଲାନ। ଏ ଶଲାକେ ପାନେ ଦେମା ଗନ୍ତିଆ କକାକେ କହି କରି। ହେ ଗନ୍ତିଆ କକାର କଥା କହୁଛୁ? ଏ ଶଲା ତ ପକ୍କା ହାରାମି ଏ ବୋ। ପର୍ ତୁମ୍ ପର୍। ଆଜକାଲ ଗଛ ଫୁଟର ବି କାନ୍ ଅଛେ। କିଏ ଯଦି ଶୁନି ପକାବା, କକାଏ କହି ନେବା ବେଲେ ଢୁଡା ଜେଉରା ସବୁ ବନ୍ଦ ହେଇଯିବା। ପୁରା ଗୁଟା ଗୁଟା। ହଁ ବୋ। ହେ ଗନ୍ତିଆ କକା ବୋ। କେତେଟା ବିହା ହେବା? ତିନିଟା ମେହେଜି ତ ଆନଲାନ। ଫେର୍ ଗୁଟେ ଆନବା ପରେ। ତୁଇ ତ ଯାହା ତାହା କହେସୁ ବୋ ସବୁବେଲେ। ହଁ। ଇଟା ସେ ସିଂ ବାବୁ କାଁ ଯିବୁ? ହଁ ବୋ। ଯେ କେନ୍କେ ଯିବାର ଥିଲା କି ସିଂ ବାବୁ? ହଁ, ମୋର୍ ବୀରମାଲ ଯିବାର ଥିଲା ତ। ମୋର୍ କାମ୍ ତ ଜାନିଛ କାଣା ଆଏ ଯେ। ଯେ ତୁମେ ଯାହା କହ ସିଂ ବାବୁ, ଇଟା ଠିକ୍ କବାର୍ ନି କରବାର୍। ମଜବୁରି ଦେଖିକରି ଲୁକ୍କୁ ଲୋଭ୍ ଦେଖାବାରଟା ଭୁଲ୍ ଏ। ଏ ବାବୁ ଏ, ତୁଇ ବହୁତ କଥା କହୁଛୁ ବୋ। କଲେ କଲେ ବୀରମାଲ ରାସ୍ତା କହ, ମତେ ଡେରି ହେଲାନ। ସିଧା ସିଧା ଯିବ, ଭୁଇଁନା ଆଡ଼କେ ରାସ୍ତା ପଡ଼ବା। ଭୁଇଁନା ଆଡ଼କେ ଯିବାର ନାଇନ। ଫେର୍ ସିଧା ସିଧା ଯିବ, ଡେବ୍ରି ଆଡ଼କେ ରାସ୍ତା ପଡ଼ବା। ହେନକେ ବି ଯିବାର ନାଇନ। ଖାଲି ସିଧା ସିଧା ଯାଉଥିବ ନ। ବୀରମାଲ ଗାଁ ପଡ଼ିଯିବ। ସିଧା ସିଧା କହି ନା ପାରବେ, ସିଧା ସିଧା ଯିବାର ଅଛେ ବୋଲି ଘାଣ୍ଟୁଛି। ବୁଝଲୁ ଭାଇ, ଜୋର ଜାର ମୁଲକ ତାର। ମନେ ରଖ, ଆମର ଭଲେ ଆମେ ଦୁନିଆରେ ଦିନେ ନା ଥିମା, କିନ୍ତୁ ମନୁଷ୍ ପଇସାକେ ବନିଛେ, ଦିନେ ପଇସାର ଗୁଲାମ ମନୁଷ୍ ହେବା। ଠିକ୍ କହେଲେ ବୋ ନାରଦ। ଗୋବର୍ଦ୍ଧନ, ଗୋବର୍ଦ୍ଧନ, ଏ ଗୋବର୍ଦ୍ଧନ, ଗୋବର୍ଦ୍ଧନ। କିଏ? ବାବୁ। କିଏ? ବାବୁ, ବାବୁ, ତୁମେ କିଏ ବାବୁ? ମୋର୍ ନାଁ ସିଂ ବାବୁ। ମୁଇଁ ଚାଉଲପୁରାର ମହାରାଜ ଘରେ କାମ କରସି। ବାବୁ, ତୁମେ? ଆସ ବାବୁ, ଆସ, ବସମା, ଆସ। ଆସ। ଏ ବୁଆ, ତମେ ରଜା ଘରର୍, ମୋର୍ ଠାନେ କାଁ କାମ୍ ପଡ଼ଲା ଗୋ ବୁଆ? କାଣା ଭୁଲ୍ କରିଦେଲି କେଁ ଯେ ରାଜା ମତେ ପଠେଇଛନ୍ ଜହଲ୍ଲେ ଭରବାର୍‌କେ? ନାଇଁ, ନାଇଁ, ମୁଇଁ ଛୁଆମାନକୁ କାମ୍ କରାସି ଆଉର୍ ମଜୁରୀ ତାକର୍ ମା ବୁଆକେ ଦେସି। ଆଚ୍ଛା, ତମର୍ ଛୁଆ ପିଲା କେତେଟା? ଦୁଇଟା ବୁଆ, ଦୁଇଟା, ଦୁଇଟା ବାବୁ। ଆଚ୍ଛା, ତ ମୁଇଁ ନେଇକରି ଯିମି? ହଁ ବାବୁ, ମୁଇଁ କାମ୍ କରି ଯିମି। ମୋର୍ ବା ଆଉ କେତେ ଦିନ ଆମକୁ ପୁଷବା? ତ ଖଟିଖିଆ ଲୋକ୍, କେନ୍କେ କାମ୍ କରି ଗଲେ କେନ୍ଟା ଉନା ହେବା? ଏ ବାବୁ, ତୁଇ ତୁମ୍ ବର୍ ତ ଘରକେ ଯା କଲ ବେଲେ। ନାଇଁ ଗୋ ବା, ମୁଇଁ କାମ୍ କରି ଯିମି। ଆମେ ଆମର୍ ଛୋଟ୍ ବେଲୁ ମା'କେ ହରେଇ ନେଇଛୁ। ଦୁଃଖ କାଣା ଯେ ଆମକୁ ପଚରା। ବର୍ଷା ହେଲେ ଆମର୍ ଛେନି ପାଏନ୍ ଗଲୁଛେ, ଦୁଃଖ କାଣା ଯେ ଆମକୁ ପଚରା। ଖାଇବାର୍ ଲାଗି ଘରେ ଦାନା ନାଇନ, ଦୁଃଖ କାଣା ଯେ ଆମକୁ ପଚରା। ଗାଁ ଲୋକର୍ ଛୁଆ ପିଲାମାନେ ଯାନି ଯାତ୍ରାକେ, ନୂଆଖାଇ ପୁଷ୍ପୁନିକେ ନୂଆ କପଡ଼ା ପିନ୍ଧିକରି ବାହାରସନ୍। ସେ ବେଲକେ ଆମେ ସେ ଫଟା କପଡ଼ା ପିନ୍ଧିକରି ବାହାରସୁଁ, ଦୁଃଖ କାଣା ଯେ ଆମକୁ ପଚରା। ଯେ ମତେ ବଡ଼ା ଖରାପ ଲାଗଲା ବୋ, ତୋର ଏ କଥାଟା ଶୁନିକିରି। ଇ ଛୁଆମାନକୁ ଏନ୍ ବାହାରକେ ଦାଦନ ଖଟେଇ ପଠଉଛନ୍, ମତେ ବଡ଼ା ଖରାପ ଲାଗୁଛେ। ତୁଇ ଯାହା କହ। କାଁ କରବୁ ରେ ଭାଇ, ଇ ପେଟ୍ ଚାର୍ ଆଙ୍ଗୁଲ୍ ଲାଗି ତ। ଶୁନ୍ ଦାଦା ଶୁନ୍, ଆମର୍ ଭାରତ ସରକାର ଓ ଓଡ଼ିଶା ସରକାର ଯେନ୍ ଶିଶୁ ଶ୍ରମିକ ଆଇନ ତିଆରି କରିଛନ୍, ଯେନ୍ ତୁମେମାନେ ନିଜର୍ ପୁଅ ଝିମାନଙ୍କୁ ବାହାରକେ ଦାଦନ ଖଟେଇ ପଠଉଛ, ସେ ବିଷୟରେ ମୁଇଁ ବୁଝବାର୍ ଲାଗି ଇଟା ଆସିଛେଁ। ତୁମେମାନେ ଏନ୍ ଛୁଆମାନଙ୍କୁ ବାହାରକେ ପଠେଇଛ, ସେମାନଙ୍କୁ ଆନମା ଓ ଫେର୍ ପାଠ୍ ପଢ଼ାମା। 6ରୁ 14 ବଛର ଭିତରେ ଯେତେ ପିଲା ଅଛନ୍, ସରକାର ତାହାକୁ ବେଲାକେ ଖାଇବାର୍ ଲାଗି ଦେବା, ବହି ପତର ଦେବା, ସାର୍ଟ ପ୍ୟାଣ୍ଟ ବି ଦେବା, ପଢ଼ବାର୍ ଲାଗି ସବୁ ପ୍ରକାର ସୁବିଧା ଦେବା। ଇ ବା ସତେ କେଁ? ହଁ। ଠିକ୍ ଅଛେ ଦା, ମୋର୍ କହେବାର୍ କାମ୍ ଥିଲା, ମୁଇଁ ତତେ କହେଲି, ବାକି ସବୁ ତୋର୍ ଉପରେ। ଠିକ୍ ଅଛେ ତ, ମୁଇଁ ଚାଲଲି। ଠିକ୍ ଅଛେ, ଚାଲଲି। Hello guys. ତ ପିଲାମାନେ, ଆମର୍ ଭିଡିଓଟା ଦେଖବାର୍ ଲାଗି ବହୁତ ବହୁତ ଧନ୍ୟବାଦ। ଓ ଭିଡିଓ ତୁମେ ଖାଲି ଏକଲା ନାଇଁ, ନିଜର୍ ସାଙ୍ଗମାନକୁ ବି ଦେଖ ଓ ଏନ୍ଜୟ କର ତାକର୍ ସାଙ୍ଗେ ଦେଖିକିରି। ଲାଇକ୍ କର, ସେୟାର କର, ସବସ୍କ୍ରାଇବ କର ଗାଇସ୍। ଅର୍ ସପୋର୍ଟ କର, ଆଗକେ ପଠ, ସମକୁ ଦେଖ, ଆମେ ତୁମର ଲାଗି ଅର୍ ବଢ଼ିଆ ବଢ଼ିଆ କଣ୍ଟେଣ୍ଟ ଆନମୁ। ଆଉ ବେଲ୍ ଆଇକନ୍ କେ ବି ଦବେଇ ଦେବ ଗାଇସ୍, ଯେନ୍ତା କି ନୂଆ ଭିଡିଓ ଛାଡ଼ଲେ ଆପଣଙ୍କ ନିକେ ସାଙ୍ଗେ ସାଙ୍ଗେ ପହଞ୍ଚି ଯିବା। ଆଉ କମେଣ୍ଟ କରବାଟା ନାଇଁ ଭୁଲବ। ହଁ, ଆଉ କମେଣ୍ଟ ନୁ ତୁମେ ମାନେ ବତାବ ତୁମକୁ କେନ୍ତା ଭିଡିଓ ମାନେ ଦରକାର। ତୁମେ ଯଦି କଣ୍ଟେଣ୍ଟ ସେ ହିସାବ ଆମେ ବନାମୁ, ତୁମେ ଯେନ୍ତା କମେଡି ହଉ, କଣ୍ଟେଣ୍ଟ ହଉ, ଯେ ହିସାବ ତୁମେ ଦରକାର, ଆମେ ସେ ହିସାବ ଭିଡିଓଟା ବନାମୁ। ଓ ପିଲାମାନେ, ସବୁ ଆମର ରୟାଲ ବଏଜ୍ ତରଫରୁ ସବୁ ଛୁଆମାନଙ୍କୁ Happy Children's Day! Thank you.